Hi friends, welcome back to my YouTube channel. ଆଉ ଏଇଟା ନା ସନ୍ଧ୍ୟା ଟାଇମ୍ ହେଇଥିଲା ନ, ସାବିତ୍ରୀ ବ୍ରତର ଆଗର ଦିନର ଭିଡିଓଟା, ସପିଂ ଭିଡିଓଟା। ତ ଏଇଟା ଆମେ ବାହାରେ ଯାଇଥିଲୁ, ଫିର୍ V2, ଯେନ୍ ମଲ୍ଟି ନୂଆ ଖୁଲବା ନା, ସେନକେ ହିଁ ତ ଯିବେ। ତ ଆମେ V2 ଲାଗି ଏଇଟା ଆଜ୍ଞା ଆମେ ବାହାରି ଯାଇଥିଲୁ ନା, ଆଉ V2 ଏବେ ପହଞ୍ଚି ବି ଗଲୁ। ବୋଧେ V2ର ଗାଡ଼ି ଆସୁଥିଲା, କପଡ଼ା ଫପଡ଼ା ସାମାନ ପତ୍ର ବହୁତଟେ ଥିଲା। ଆଉ V2ରେ ଏତ୍କି ଭିଡ଼ ଥିଲେ କାଣା କହିବେ, ପୁରା ଧନୁଯାତ୍ରା ଫେଲ୍ ମାରିଦେବ। ବହୁତ ଭିଡ଼ ଥିଲେ। ଚାଲୁନ୍ ଯିମା ଭିତରକେ ଦେଖମା। ଆଉ ମାନେ ଯେତ୍କି ବହୁତଟେ ସପିଂ ବି କରୁଥିଲେ, ଆଉ ଇନୁ ନା ଭଲ୍ ଲାଗୁଛେ। ଇନୁ ଫାର୍ଷ୍ଟ ପ୍ୟାଣ୍ଟ ଦେଖଲୁ ଯେ ଆଜ୍ଞା କହିଲେ କି ଇନୁ ମତେ ପ୍ୟାଣ୍ଟ କିଛି ପସନ୍ଦ ନାଇଁ ଲାଗବାର୍ ନାଇଁ କହିଲେ। ତ ଇଆଡ଼େ ଏଇଟା ମୁଇଁ ଟିକେ ମୋର୍ ଭିଡିଓ ବନଉଥିଲି, ଆଉ ସିଆଡ଼େ ଆଜ୍ଞା ତାଙ୍କର୍ ଲାଗି ସାର୍ଟ ଦେଖୁଥିଲେ ବେଲେ, ପସନ୍ଦ କଲେ ଗୁଟେ, ହାଲକାଟା, ସେଟା ମାନେ ଡେଲି ୟୁଜ୍ କରବାର୍ ଲାଗି ନେଇକିନା ଆସିଲେ। ଆଉ ଦେଖିପାରୁଥିବେ ଭିଡ଼ କେତେ ଅଛନ୍ ଯେ। ଆଉ ଏଟା ଆଗେ ପଲେଇ ଆସିଲୁ ଫେର୍ ଆମେ V2ରୁ ଆଗକେ। ଆଉ ଗଣପତି ହୋଟେଲଟା ନା ଆଜି ବହୁତ ବଢିଆ ଡେକୋରେସନ କରାଯାଇଥିଲା, ମ୍ୟାରେଜ ପାର୍ଟି ଥିଲା। ତାରପରେ ଆସି ଯାଇଥିଲୁ ଏନକେ, ଇନୁ ନେବାର୍ ଥିଲା ମୋର୍ ବ୍ଲାଉଜ, ଆଉ ଇନୁ ଏଟା ନେଇକିନା ଫେର୍ ଚାଲଲୁ ଆଗକେ। ଏଟା ଫେର୍ ପଲେଇ ଆସିଲି ଚୁଡ଼ି ଦୋକାନକେ, ଆଉ ଇନୁ ମାନେ ଚୁଡ଼ି ହୋଲସେଲର ଅଛେ, ଭଲ୍ ମିଲସେ, ମତେ ଇନୁ ଭଲ୍ ଲାଗ୍ସେ, ମୁଇଁ ଇନୁ ପ୍ରାୟ ଚୁଡ଼ି ନେଇକିରି ଯାଏସି। ଆଗୁ ନା ତାର୍ ପ୍ରାଇସ୍ ମାନେ ଟିକେ କମ୍ କରୁଥିଲା, ଇହାଦେ ନା କି ସାବିତ୍ରୀ ବ୍ରତର ଲାଗି ଯେ ଟିକେ ପୁରା ସବୁ ଚୁଡ଼ିରେ ମାନେ ବେଶୀ ବେଶୀ ପ୍ରାଇସ୍ ଥିଲା। ମତେ କିଛି ପସନ୍ଦ ନାଇଁ ଲାଗଲା, ମା ବି ହେନ୍ତି ପଠେଇ ଦେଇଛେ ଘରୁ, ତ ମୁଇଁ ଆଉ ନାଇଁ ଘିନିନୁ, ପଲେଇ ଆସଲି ସେନୁ। ତାରପରେ ଆସିଗଲି ଇନୁ ଏଟା ମାର୍କେଟିଂ କରବାର୍ ଲାଗି। ଇନୁ ପଦମ ଫୁଲ ଏଟା ମାନେ କିଛି କିଛି ନେବାର୍ ଥିଲା ମତେ। ମା ତ ସବୁ ପଠେଇଛେ, ଫିର୍ ବି ନା କେତେଟା ଜିନିଷ୍ ନାଇଁ ପଠେଇ, ଛୋଟ୍ ମିରର ମାନେ କଲା ମୋତି ଏଟା ଆମର ସେନୁ ନାଇଁ ମିଲଲା ବୋଇଲେ ନାଇଁ ପଠେଇ, ତ ମୁଇଁ ଇନୁ ଏଟା ନେବାର୍ ଲାଗି ଆସଲି। ଆଉ ମାନେ ବୁଲି ବୁଲି ଦେଖୁଥିଲି କେନ୍ ଜିନିଷ୍ କାଣା ମିଲୁଛେ, ତ ଟିକେ ମତେ ଲେଟ୍ ହେଲା ବୋଇଲେ ଆଜ୍ଞା ଯାଇକିନା ସାଇଡ୍‌ରେ ଠିଆ ହେଇଛନ୍ ଆର୍ ମୁଇଁ ମୋର୍ ଇଆଡ଼େ ଘିନା ବିକା କରୁଥିଲି। ଦେଖିପାରୁଥିବେ ସବୁ ମାନେ କିଛି ଇନୁ ଗୁଟେ ଦଉଥିଲେ, ସବୁ ଟିକେ ଟିକେ ଦଉଥିଲେ ଆଉ 50 ଟଙ୍କା ଗୁଟେ ପ୍ୟାକେଟ୍‌କେ ନଉଥିଲେ, ମାନେ ଗୁଟେ ପୁଡ଼ିଆ ବାନ୍ଧିଥିଲେ ହେନ୍ତା। ତାରପରେ ସବୁ ସାମାନ ଘିନିକରି ଏଟା ମୁଇଁ ଚାଲି ଚାଲି ଆଗକେ ଯାଉଛେଁ। ତାରପରେ ପହଞ୍ଚି ଗଲି, ଏଟା ହେଇଗଲା ନେକ୍ସଟ ଡେର ସକାଲ ମର୍ଣ୍ଣିଂ ଭିଡିଓ। ଗାଧି ଗୁଧା ସାରିଥିଲି ନ, ଆର୍ ଘରୁ ଏଟା ମା କାଣା କାଣା ପଠେଇଥିଲା ଯେ ଦେଖୁନ୍, ଏଟା ସବୁ ମୁଇଁ ବାହାର କରୁଛେଁ। ଇହାଦେ ଫାର୍ଷ୍ଟଟା ଚୁଡ଼ି ବ୍ରତ ଥିଲା, ତାରପରେ ଏଟା ଅଛି ପୂଜା ସାମାନ। ଦୁଇ ଦିନର ଭିଡିଓକେ ନା ଗୁଟେ ଦିନ, ଗୁଟେ ଭିଡିଓରେ ଦେଇ ଦେଇଛେଁ। ମାନେ ବେଶୀ ଲଙ୍ଗ ନାଇଁ କରେ, ସର୍ଟ କରିକିରି ଦେମି ଭାବଲି, ଆଉ ଦୁଇ ଦିନର ଭିଡିଓକେ ଗୁଟେ ଦିନରେ ହିଁ ଦେଇ ଦେଇଛେଁ। ଏଟା ମା ପଠେଇଥିଲା ସବୁ। ଫାର୍ଷ୍ଟ ଚୁଡ଼ି ବ୍ରତ ହେଟା, ମାନେ ପୂଜା ଲାଗି ଏଥି ଅଛି ଏଟା ଚୁଡ଼ି, ଏଟା ମୋର୍ ଲାଗି। ଆଉ ପୂଜା ସାମାନ ହେଟା, ଯେନ୍ଟା କି ପୂଜା ଚାଉଲ, ଧୂପ, ଦୀପ ଯାହା ବି ଲାଗ୍ସି ସବୁ ପଠେଇ ଦେଇଥିଲା। ଆଉ ଏଟା ଅଛି ଚୁଡ଼ି, ଶାଢ଼ୀ ମ୍ୟାଚିଂ ବାଲା। ଆଉ ଏଟା ଦୁବ ଆଉ ଆମଡାଲ୍ ସବୁ ତ ଆମର ନାଇଁ ମିଲେ, ଘିନବାର୍‌କେ ପଡ଼ବା ବୋଇଲେ ସବୁ ପଠେଇ ଦେଇଥିଲା। ଆଉ କଦେଲଟା ହଉଛି ନା ଆମର ଗଛର, ମାନେ ବଚେଇକିନା ପୁରା ଦେଇଥିଲେ। ଆଉ ଆମ୍ ଫାମ୍, ତରଭୁଜ ଫରଭୁଜ ସବୁ କିଛି ଟିକେ ଟିକେ ଦିଆ ହେଇଥିଲା। ଖଜୁର, ଏଥିରେ କାଣା କାଣା ବହୁତ ଜିନିଷ୍ ଅଛି। ଆଉ ଇଟା ମୁଇଁ ଘିନିଥିଲି ଭଗବାନଙ୍କର ଲାଗି ଡ୍ରେସ୍, ଯେନ୍ ସାବିତ୍ରୀ ସତ୍ୟବାନର ମୂର୍ତ୍ତି ରଖିଛେ ତାଙ୍କୁ ପିନ୍ଧାବାର୍ ଲାଗି। ଆଉ ମୁଇଁ ନେଇକିନା କାଲି ଆସିଥିଲି। ଆଉ ଇଟା ହଉଛି ଫୁଲ୍, ଇଟା ମୁଇଁ ଘିନିକିନି କାଲି ଆନିଥିଲି। ଆଉ ଖଜୁର ପେଣି, ଚେରି, ଇଟା ସବୁ ତ ଘରୁ ପଠା ହେଇଥିଲା, ଦେଇଥିଲେ ସପୁରୀ ଫପୁରୀ। ଆଉ ଏଇଟା ସବୁ ଇହାଦେ ଫିର୍ କଟାକଟି କରିକିନା ଫିର୍ ସବୁ ରେଡି କର୍ମା ଚାଲ। ଏଇଟା ଫୁଲଟା ଘିନା ହେଇଥିଲା, ଦୁଇଟାକେ 10 ଟଙ୍କା ନେଇଥିଲା। ସିନ୍ଦୁରଟା ଏଇଟା ଅନା ହେଇଥିଲା। କ୍ଲିପ୍ ରବର ଏଇଟା ମୁଇଁ କାଲି ନେଇକିନା ଆସିଥିଲି। ଆଉ ଏଇଟା ସବୁ ଇହାଦେ ବାହାର କରିଦେଲି। ଏଇଟା ହଲ୍ଦି, ମାନେ ଯେନ୍ ଲାଗ୍ସି ପୂଜା କରବାର୍ ଲାଗି ହଲ୍ଦି, ଛିଟ କପଡ଼ା, ଆଉ ଏ ସବୁକେ ଏଇଟା ସବୁ ଫିର୍ ଜଗା ହେବା। ତ ଏଇଟା ସବୁ ମା ଯାହା ପଠେଇଥିଲା, ଏଇଟା ହଉଛି ମୋର୍ ସାବିତ୍ରୀ ଶାଢ଼ୀ। ଆଉ ପିନ୍ଧିଲେ ଦେଖିବି କେନ୍ତା ଦିଶବା ଯେ ମତେ କହେବେ। ଆଉ ଏଇଟା ସବୁ ମାନେ ଭୋଗଟା ବାଢ଼ି ସାରିଥିଲି ନା, ବାଢ଼ି ସାରିଲା ପରେ ନା ଯେନ୍ ଚୁଡ଼ି ବ୍ରତ ଗୁଟେ ଗୁଟେ ଦିଆ ହେସି, ତ ଏଇଟା ସେଇଟା ବାନ୍ଧିକିନା ଫିର୍ ରଖୁଛେଁ। କରି ସାରିଲା ପରେ ସବୁ କାମ ସରିଲା। ଏବେ ମୁଇଁ ରେଡି ହେଇଗଲି ମନ୍ଦିର ଯିବାର୍ ଲାଗି। ଆଉ ଏଇଟା ହଉଛି ମୋର୍ ସାବିତ୍ରୀ ଲୁକ୍, ଦେଖି ପାରୁଥିବେ। କିଛି ନାଇଁ, ସିମ୍ପଲ୍ ଯେନ୍ତା ଥିସି ସବୁଦିନ ହେନ୍ତା ହିଁ ଅଛେ। ଶାଢ଼ୀ ଗୁଟେ ଖାଲି ପିନ୍ଧିଛେଁ। ମୁଁ ପହଞ୍ଚି ଗଲି ଏବେ ମନ୍ଦିର। ଆଉ ମନ୍ଦିର ପହଞ୍ଚିଲା ବେଲେ ଏଇଟା ଦେଖୁନ୍, ସତ୍ୟବାନ ପୁରା କେନ୍ତା ସଜେଇ ଦେଇଛନ୍ ଯେ ପୂଜା କରି ଆସିବେ ବୋଲିକରି, ମାନେ ବରଗଛ ଏଇଟା ଲଗେଇ ଦେଇଛନ୍, ଆଉ ଏନ୍ତା କରି ଏଇଟା ସଜେଇ ଦେଇଛନ୍ ଯେ। ଆଉ ଇନୁ ସମସ୍ତେ ପୂଜା କରବେ ଇହାଦେ ଆସିଲେ। ଏଇଟା ଗୁଟେ ମାନେ ଗ୍ରୁପ୍ ଆସିଲେ, ଆଉ ଆମେ ଇନୁ ରଖଲୁ ପୂଜା ପୂଜି କରମୁ ବୋଲିକରି ବେଲେ ଗୁଟେ ନାନୀ ଆସନ୍, ତାଙ୍କର୍ ସାଙ୍ଗେ ମୁଇଁ ସବୁଦିନ ପୂଜା କରସି। ସେ ନା ଆସିତେ ବେଲେ ସେ ତାକୁ କଲ୍ କଲି ଯେ ମତେ ଟାକିଥା ବୋଲି କହିଲେ, ତ ମୁଇଁ ତାଙ୍କୁ ଟାକିଥିଲି ଇନ। ଏମାନେ ପୂଜା କରି ସାରିଲେ ଫିର୍ ଆମର୍ ପୂଜା ହେବା। ତ ଏଥର ଟିକେ ଲେଟ୍ ହେଇଗଲାନ। ଆମେ ସବୁ ବର୍ଷ ନେଲେ ଫାଷ୍ଟ ଆସିକିନା ପୂଜା କରିଦେସୁଁ, ତାରପରେ ଆମେ ପୂଜା କରି ସାରିଲା ପରେ ସମସ୍ତେ ଆସିକିନା ଫିର୍ ପୂଜା କରସନ୍। ଆମେ ଯେନ୍ ଫାଷ୍ଟ ପୂଜା କରସୁଁ, ଛଅ ଜଣ ନା ସାତ ଜଣ କରସୁଁ, ବେଶୀ ନାଇଁ କରୁ। ତାରପରେ ଏମାନେ ସଭେ ବେଶୀ ମିଶିକିନା କରସନ୍। ଏଥର ଲଗ୍ନ ଥିଲା ବୋଧେ 12-15ରେ କହିଲେ ନାନୀ, ଅମାବାସ୍ୟାଟା। ତ ଅମାବାସ୍ୟା ହେଲେ କର୍ମା, ଆର୍ ଆଗରୁ କେନ୍ତି କରି କର୍ମା କହିଲେ, ଆଉ 12-15 ପରେ କର୍ମା କହିଲେ ବୋଇଲେ ଏଥର ଟିକେ ବହୁତ ଲେଟ୍ ହେଇଗଲା। ଆଉ ଦେଖୁନ୍ ବାବା, ଏଟା ମୁଇଁ ଆସଲି ଦର୍ଶନ କରବାର୍ ଲାଗି ଭଗବାନଙ୍କୁ। ଫାଷ୍ଟ ଦର୍ଶନ କରିଦେସି, ତାରପରେ ପୂଜା କର୍ମା ଭାବଲି। ଆଉ ଆମେ ଏବେ ଆମର୍ ପୂଜା ଫିର୍ ଷ୍ଟାର୍ଟ କରିଦେଲୁନ। ଫାଷ୍ଟ ଯେନ୍ତା କି ଲିଙ୍ଗ ତୁଲା ହେସି, ହେନ୍ତା ଏଟା ଫାଷ୍ଟ ରାନୀ ସମସ୍ତଙ୍କର ପାଖରୁ ଚାଉଲ୍ ଟିକେ ଟିକେ ନେଇଗଲେ, ଆଉ ଇନ ଏଟା ଲିଙ୍ଗ ତୁଲିକିନା ପୂଜା କରା ହଉଛେ। ତ ଆପଣମାନଙ୍କର ଆଡ଼େ ଲିଙ୍ଗ ତୁଲା ହେସି କି ନି ଯେ ମତେ କମେଣ୍ଟରେ କହେବେ। ତ ମାନେ ଅଧା ମାନଙ୍କର ଆଡ଼େ ପରେ ଲିଙ୍ଗ ନାଇଁ ତୁଲା ହୁଏ, ହେନ୍ତି ପୂଜା କରାହେସି। ମୁଇଁ ଯେନ୍ ଦେଖୁନ୍ ପୂଜା କରୁଥିମି ଇହାଦେ, ହେନୁ ହେଟା ହିଁ ଥାଲି ଗୁଟେରେ ଲିଙ୍ଗ ତୁଲା ହେଇଛେ। ତ ହେନୁ ଏଟା ମୁଇଁ ପୂଜା କରୁଛେଁ, ଆଉ ବାକି ସମସ୍ତେ ବି କରୁଛନ୍। ଆଉ ଏଟା ସମସ୍ତେ ମିଶିକିନା ପୂଜା କରୁଛୁଁ। ସମସ୍ତଙ୍କର ଲାଗି ହେପି ସାବିତ୍ରୀ। ଭଗବାନ ସବୁ ସାବିତ୍ରୀ ମାନଙ୍କୁ ଭଲସେ ରଖିଥାଉନ୍, ତାଙ୍କର ସତ୍ୟବାନ ମାନଙ୍କୁ, ସାବିତ୍ରୀ ମାନଙ୍କୁ, ସମସ୍ତଙ୍କୁ ଭଲସେ ରଖିଥାଉନ୍। ଏନ୍ତା ଖୁସିର ପର୍ବ ସବୁଦିନ ଆସୁଥାଉ ତାଙ୍କର ଲାଇଫରେ, ସମସ୍ତଙ୍କର ଲାଇଫରେ। ଅଧା ପୂଜା କରିକିନା ଯାଉଛନ୍, ଆଉ ଆମେ ଏଇଟା ପୂଜା ଷ୍ଟାର୍ଟ କରୁଛୁଁ ଏବେ। ଆଉ ହେନୁ ଏଇଟା ଦେଖିପାରୁଥିବେ, ମୁଇଁ ବସିକିନା ପୂଜା କରୁଛେଁ। ମୋର୍ ଯେନ୍ଟା କି ସାବିତ୍ରୀ ସତ୍ୟବାନ ହଲ୍ଦିର ଅଛନ୍, ଫେର୍ ମୂର୍ତ୍ତି ଯେନ୍ଟା ଅଛନ୍, ସେଟା ସବୁ ମୁଇଁ ଫେର୍ ପୂଜା କରୁଛେଁ ଏନୁ ବସିକିନା। ନାନୀ କହିଲେ ଫାଷ୍ଟ ପୂଜା କରିଦିଅ, ତାର୍ପରେ ଫେର୍ ଯେନ୍ଟା କି ବେଢ଼ା ବୁଲା ହେସି, ଏସବୁ ହେସି, ଫେର୍ ସେଟା ଆଗକେ କର୍ମା ବୋଲିକିନା। ତ ଯାର୍ ଯାର୍ ମହାପ୍ରଭୁ ମାନେ ସେ ସମସ୍ତେ ଦୀପ କଲସ୍ ବସେଇକିନା ଏଇଟା ଫେର୍, ଆଗରୁ ତ ଦୀପ କଲସ୍ ବସା ହେଇଥିଲା, ଲିଙ୍ଗ ତୁଲା ହେଲା, ଲିଙ୍ଗ ତୁଲା ହେଇ ସାରିଲା ପରେ ଫେର୍ ପୂଜା ହେଲା ଆମର୍ ଯେନ୍ ସାବିତ୍ରୀ ସତ୍ୟବାନ, ତାର୍ପରେ ଫେର୍ ବେଢ଼ା ବୁଲା ହେବା, ଯେନ୍ଟା ଫେର୍ ହେସି ଆଗକେ। ଆପଣମାନେ ଭିଡିଓ ଦେଖୁନ୍, ଜାନବେ। ଭିଡିଓଟା ଯଦି ଭଲ୍ ଲାଗବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଗୋଟେ ନାନୀ ଅଛନ୍, ସେ କହେସନ୍, ତମେ ଯେତ୍କି ବି ପୂଜା ପାଠ କର ନା, ସବୁ ପୂଜାନୁ ସାବିତ୍ରୀ ବ୍ରତ ଗୁଟେ ଅଲଗା ପର୍ବ, ଗୁଟେ ନିଆରା ପର୍ବ ବୋଲିକିନା କହେସନ୍। ଆଉ ଯେତେ ବି ପୂଜା ପାଠ କରୁ ଆମେ, ସାବିତ୍ରୀ ବ୍ରତ ନାଇଁ କଲେ ନା ଫିକା ଲାଗ୍ସି କହେସନ୍। ସତ୍ କଥା, ଯାର୍ ଘରେ, ଅଧା ମାନଙ୍କର୍ ଘରେ ସାବିତ୍ରୀ ବ୍ରତ ନାଇଁ ଯେ, ବେଲେ ସେମାନେ ମାନେ ଦେଖିକିନା ତାହାକୁ ଗୁଟେ କେନ୍ତା, ଆଜିକାଲି ସେମାନେ ହିଁ ସେ କଥାଟା ବୁଝି ପାରୁଥିବେ। ଆଉ ଆଜିକାଲି କହୁଛନ୍ ନା, ଫଟୋ ଭିଡିଓ ଇଟା କରୁଛ, ସେଟା କରୁଛ। ଆରେ ଭାଇ, ସମସ୍ତେ ସମସ୍ତଙ୍କୁ ଦେଖିକରି ସେଟା ନାଇଁ ମୁଇଁ ବି କରସି, ଗୁଟେ ମେମୋରି ଏ, ଅଲଗା କିଛି ନୁହେଁ ସେ। କେହି କାହାର ମାନେ ହଜବେଣ୍ଡ ଲାଗି ଖରାପ ନାଇଁ ଚାହେଁ। ମୋର୍ କହେବାର୍ ମାନେ ଯେ, ତାଙ୍କର୍ ଗୁଟେ ସେଟା ଅଲଗା ପ୍ରୋବ୍ଲେମ୍, ଯେ ଯଦି ନାଇଁ ଚାହୁଁଥିବା କି ମୋର୍ ପତି ଭଲସେ ରହୁ ବୋଲିକରି। ବାକି କେନ୍ସି ବି ନାରୀ ନା ତାର୍ ହଜବେଣ୍ଡର କେତେବେଲେ ବି ଅମଙ୍ଗଳ ନାଇଁ ଚାହେଁ, କେତେବେଲେ ତାର୍, ହଁ, କେତେବେଲେ ରାଗ୍ ରିସ୍ମି ସମସ୍ତଙ୍କର୍ ପାଖେ ଅଛେ, ସମସ୍ତେ ଆମେ ରାଗ୍ ରିସ୍ମି ହେଇକିନା କେନ୍ଟା ଗୁଟେ କେତେବେଲେ କହି ଦଉଛୁଁ, ବାକି କେତେବେଲେ ତାର୍ ହଜବେଣ୍ଡର ଖରାପ ହିଁ ନାଇଁ ଚାହେଁ। ମୁଇଁ ମୋର୍ ଭାବନା କହୁଛେଁ, କହୁଁ ତ ଅଲଗା ଲୋକର୍ ମୁଇଁ କିଛି କହି ନାଇଁ ପାରେ। ଦେଖୁନ୍, ଇନୁ ଏଇଟା ଆମର୍ ମାନେ ପୂଜା ପୂଜି ସବୁ ସରିକିନା ଇନୁ ଏଇଟା ବେଢ଼ା ବୁଲା ହଉଛେ। ବେଢ଼ା ବୁଲା ସରିଲା ପରେ ଆଲତି ହେବା, ଆଲତି ସରିଲା ପରେ ଫିର୍ ପୂଜା ହେବା। ଇନୁ ଏଇଟା ସମସ୍ତେ ଆମେ ବେଢ଼ା ବୁଲବାରେ ଲାଗିଗଲୁ। ଇଆଡ଼େ ମୁଇଁ ସୂତା ବି ଧରିଛେଁ, ମୋର୍ ଦନାରେ ଯେନ୍ ଏଇଟା କାଣା କହେସନ୍ କି ହଲ୍ଦି ଆଉ ଚୁଡ଼ି ଏଇଟା ସବୁ ଫିର୍ ନଉଛେଁ ବେଲେ ନା ମତେ ଟିକେ ଇଆଡ଼୍ ସିଆଡ଼୍ ଲାଗି ଯାଉଛେ। ଆଜି ଦିନଟା ନା ଆମର୍ ମାନଙ୍କର୍ ସମସ୍ତଙ୍କର୍ ଲାଗି ବହୁତ ଖୁସିର୍ ଦିନଟେ, ବହୁତ ବଡ଼୍ ଦିନଟେ ମୁଇଁ ଭାବସିଁ କହୁନ୍ ତ। ଆଉ ଏନ୍ତା ନୁହେଁ ସେ ଯେ ମୋର୍ ପାଖେ ନୂଆ ଶାଢ଼ୀ ଚୁଡ଼ି ନାଇନ, ମୁଇଁ ନାଇଁ ମୋର୍ ଏନ୍ତା ବୋଲିକିନା ମନ୍‌କେ ଖାଟା ନାଇଁ କରବାର୍ କଥା। ଯାର୍ ପାଖେ ଯେତ୍କି ଅଛେ, ଯେନ୍ତା ବି ଅଛେ, ପିନ୍ଧିକରି ପୂଜାଟେ କରବାର୍ କଥା ଖୁସି ଖୁସି। ଆପଣ ଯେନ୍ତା ଶାଢ଼ୀ ପିନ୍ଧିଛନ୍, ଭାବବେ ନାଇଁ ମୁଇଁ ଇଟା ମୋର୍ ଲାଗି ପାଟ ବୋଲି ଭାବବେ ନା, ସେଟା ଆପଣମାନଙ୍କର୍ ଲାଗି ପାଟ ହିଁ ହେବା। ଆଉ ଯଦି ପାଟ ବି ପିନ୍ଧିଥିବେ ଆଉ ଇଟା ନାଇଁ ମୋର୍ ଶାଢ଼ୀଟା ମତେ ଭଲ୍ ନାଇଁ ଲାଗଲା, ନାଇଁ ସେତାର୍ ଶାଢ଼ୀଟା ଭଲ୍ ଲାଗୁଛେ, ତ ନିଜର୍ ମନ୍ ଦୁଃଖ ହେବା। ତ କାଁ ହେଲା ଯେ ଆମେ କାର୍‌ଟା ଦେଖିକିନା କର୍ମା? ଆମର୍ ପାଖେ ଯେତ୍କି ଅଛେ ସେଇଟା ପିନ୍ଧିକିନା, ଖୁସି ହେଇକିନା ଆମର୍ ପାଖେ ଯେନ୍ଟା ଫଲମୂଲ୍ ଅଛେ ସେଇଟା ହିଁ ପୂଜା କର୍ମା। ଖୁସି ଖୁସି ଦେଖବେ, କିଛି ନାଇଁ, ଆରାମସେ ଭଗବାନ ଖୁସି ହେବେ। ତ ହେନ୍ତା ଭାବସିଁ, ଆପଣମାନେ କେନ୍ତା ଭାବସନ୍ ଯେ ମତେ କହେବେ। ଆଉ ଇନୁ ଏଇଟା ମାନେ ପଣ୍ଡିତ ଆଜ୍ଞା ସମସ୍ତଙ୍କୁ ଆଶୀର୍ବାଦ ଦଉଥିଲେ, ଆଉ ଇନୁ ସମସ୍ତେ ଏଇଟା ବସି ଯାଇଥିଲୁ ଆଶୀର୍ବାଦ ନେବାର୍ ଲାଗି। ତ ମୋର୍ ସାବିତ୍ରୀ ବ୍ରତ କେନ୍ତା କଲି ଆପଣମାନେ ଦେଖିଥିବେ। ମୁଇଁ ନା ଘରକେ ପହଞ୍ଚିଲା ବେଲେ ଯେନ୍ତା କି ଗୋଡ଼ ଧୁଇସନ୍, ପାନି ପିଇସନ୍, ଇ ସବୁ କିଛି ଭିଡିଓ ନାଇଁ କରି କି ଭିଡିଓରେ ନାଇଁ ଦେଇ। କାଁ ହେଲା ଯେ କି ଧର ଘରେ ବାବୁ ବି ନାଇଁନ କି କେହି ନାଇଁନ ଆମର୍ ଭିଡିଓ ବନାବାର୍ ଲାଗି କି ଫଟୋ ଉଠାବାର୍ ଲାଗି, ତ ମୁଇଁ ହେନ୍ତା କିଛି ନାଇଁ କରି। ନାଇଁ କଲେ ବି କିଛି ନାଇଁ ସେ, ଜରୁରୀ ନୁହେଁ ସେ କି ମୁଇଁ ଭିଡିଓ ଦେମି ଏଇଟା ବୋଲିକିନା। ତ ନାଇଁ କରି ବୋଲିକରି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେଲି। ଆଉ ଇନୁ ଏଇଟା ସମସ୍ତେ ଗଲେ, ମୁଇଁ ଘରକେ ପହଞ୍ଚିଲା ବେଲେ ନା 3 ବଜି ଯାଇଥିଲା ନ, ଆଉ ଏଥର ବହୁତ ମାନେ ଶୋଷ ଲାଗୁଥିଲା। ମୋର୍ ସାବିତ୍ରୀ ବ୍ରତ ତ ଏନ୍ତା ଥିଲା, ଆପଣମାନେ ଦେଖିଲେ। ଆପଣମାନଙ୍କର ସାବିତ୍ରୀ ବ୍ରତ କେନ୍ତା ଥିଲା ମତେ କମେଣ୍ଟରେ ଜନାବେ ବେଲେ ମୁଇଁ ଜାନମି। ତ ମୁଇଁ ଯେନ୍ ମାନେ ଦେଖୁଛ ମୋର୍ ଭିଡିଓ, ମତେ କମେଣ୍ଟରେ ଜନାବ କେନ୍ତା କେନ୍ତା ସାବିତ୍ରୀ ବ୍ରତ କେନ୍ କେନ୍ ଆଡ଼େ କେନ୍ତା କେନ୍ତା ହେସି ଯେ। ଯଦି ମୁଇଁ କାଣା କିଛି ଭୁଲ କହିଦେଇଛେଁ ତ ମତେ ମାଫ କରିଦେବେ। ଆଉ ଆଜିର ଭିଡିଓଟା ଏତ୍କି ନ, ଆଉ ଗୁଟେ ନେକ୍ସଟ ଭିଡିଓରେ ଫେର୍ ଭେଟ୍ ପଡ଼ମା। ଆଉ ଇନ ଏଇଟା ସମସ୍ତେ ଦେଖୁନ୍, ମାନେ ଯେନ୍ଟା କି ତାଙ୍କର ଚଘା ହେଇଥିଲା ସବୁ ବି ନଉଛନ୍। ଠିକ୍ ଅଛି, ଆଉ ଗୁଟେ ଭିଡିଓରେ ଫେର୍ ଭେଟ୍ ପଡ଼ମା।